ଦେଖିଲେ, ପ୍ରତ୍ୟେକ ରାତି ପ୍ରୋଗ୍ରାମ ମାନେ ଚାଲିଛେ, ରାତି ରାତି ଯାଉଛୁଁ, ବାଟେ ଚୋର୍ ବି ଆମକୁ ନାଇଁ ଭୁକବାର ନ। ଇତାନୁ କାଣା ପାଏବୁ ବୋଲୁଛନ୍। ଗଲେ କୁକୁର ବି ଗାଁର ନାଇଁ ଭୁକବାର ଆମକୁ। ପହଲା ତ ଦେଖିନେବେ କି, ଓ, ନୋ, ନୋ, ନୋ ବୋଲବେ, ପାସ୍କେ ପଲେଇ ଗଲେ, ମୁଇଁ ଆଇବୋ ବୋଲେ, ଓ ମାଇ ଗଡ୍ ବୋଲବେ, ତାର ଚିହ୍ନି ପାଇଲି ବୋଲବେ। ତାର ଘରକେ ଯିବ କି, ଘରବାଲି ଆଉ କେତେ ଦିନ ସବୁଦିନ ଅଧରାତି ଯାଉଥିବ ଯେ କେତେ ଦିନ ଢିଟାବା, କଲିଂ ବେଲର କନେକ୍ସନ କଟା ହେଇଥିବା, ମୋବାଇଲ ସୁଇଚ୍ ଅଫ୍ ଥିବା, ତାର ଇ ଲୋକ କାଁ କରବ? ଇ ଲୋକର ଉପାୟ କାଣା ଅଛେ? ଟାଇଟ୍ ପିଟବ କେନ? ଏ, ଶୁନୁଛୁ କେଁ? ଏଲି ନ। ଆମର ଗୁଲଗୁଲା ଦେଖ। ଏ, ଶୁନୁଛୁ କେଁ? ଏଲି ନ ବୋଲେ ତାର ଏକଦମ ବାଲ ବୁଲି ସାର୍ ପଟ୍ଟା ତେଲା ବା, ଇଟା କାହିଁ ଯାଇଥିଲ? ଇଟା ପରେ ଆମେ ଯାଇଥିଲୁ ପଦମପୁର, ଯାଦବ ସମାଜ ବାଲେ ଡାକିଥିଲେ, ଆମର ଭାଷା ସାହିତ୍ୟ ଟେକି ଯାଇଥିଲୁ ବୋଲେ, ଇ ପରେ ଭାଷା ସାହିତ୍ୟ ଟେକୁଛେ, ବଜରଙ୍ଗ ବଲି ଏମିତାର ଲାଗୁଛେ, ରନ୍ଧା ଘରେ ପାଏନ୍ ଦୋର ଦୋର ଗଲୁଛେ ଯେ ଖପର ଫାଲେ ଟେକି ନୁଏ ପାରେ, ଇ ପରେ ଭାଷା ସାହିତ୍ୟ ଟେକୁଛେ ବୋଲବା, ସେଟା ବି ସହେସୁଁ। ଯେନୁ ଯେନ୍ତା ଶାଲ୍ ଖଣ୍ଡେ, ଗାମଛା ଖଣ୍ଡେ ଯେନ୍ ଦେଇଥିବେ, ସେଟା ତାର୍ ଖନେ ପକେଇ ନେସୁଁ। ଇଟା କାଁ କରମି ବଲବା, ଫେର୍ ଫିକି ନେବା। ଯେନୁ ଫୁଲମାଲଟେ ଦେଇଥିବେ, ସେ ଫୁଲମାଲଟା ବି ଦେଇ ନେସୁଁ। ଇଟା କାଁ କରମି ବଲବା, ଫିକି ନେବା। ଯଦି ଭଲ୍ ଲାଗବା ସାର୍, ଆରେ ଥର ଯାଦବ ସମାଜ ବାଲେ ଯଦି ଆମକୁ ଡାକବେ, ଭଲ୍ ଲାଗବା, ଗାମଛା ଶାଲ୍ ସୁଲି ନେ ଦେବେ, ଅଂଛି କପଟା ହେଲେ ବି ଚଲବା, କପଟା ଖଣ୍ଡେ ଦେବେ। ଇଟା ମୋର୍ ଗୁଟେ ଅନୁରୋଧ ହେ।